Hey everyone, welcome back to my channel. ତ ଗାଇଜ୍, ଆଜି ଆମେ ଯାଉଛେ ଆମର୍ ଡୁଲି ଆଡ଼େ, ଘରେ ଯାମ ଖାଇ। ତ ଇଟା ଅଞ୍ଜୁ, ନନ୍ଦୁ ଆଉ ନିବି ଆଉ ରଶ୍ମି ସିସ୍ ଆଉ ଆଗେ ଆଗେ ଗୋଟେ ଯାଉଛେ ରୀତା। ଆମେ ଏତ୍କି ଲୋକ୍, ଆମେ ଆଜି ଘଲିଜାମ୍ ଖାଇ ଯାଉଛୁଁ। ଆର୍ ଟିକେ ପରା ଅଛେ ନା, ଆମେ ସେ ଗଛ୍ ପାଖେ ପହଞ୍ଚିମୁ ନା। କେତେଟା ଗଛ୍ ଯିବୁ। ମୁଇଁ ତ ଖୁବ୍ ଛୋଟ୍ ବେଲେ ଟିକେ ଯାଇଥିଲି, ମାନେ ସେଦିନ ଯାଇଥିଲେ କେଁ। ଯିମୁ କି ଇଟା ଯାଉ ଯାଉ ବେଲାକେ ଆମେ ଟିକେ ଇଟା ରୋଷେଇ କରିକିନା ଆଇଛୁଁ। ଇଟା ଏବେ ଟାଇମ୍ ହେଲା ନା 5ଟା ବୋଧେ। ଆସିଛୁଁ। ମୁଇଁ ବି ନି ଆସବାର୍ ଖୁବ୍ ଦିନ ନୁ, ଖୁବ୍ ଦିନ ନୁ ନି ସେ କେତେ ବର୍ଷ ନୁ ନି ଆସବାର୍। ଖୁବ୍ ଛୋଟ୍ଟା ଟିକେ ଥିଲି ଆର୍ ଖାଇ ଆସିଥିନୁ। ସେ ଟିକେ ଗଛ୍ ଛୋଟ୍ ଥିଲା ବି, କେତେଟା ହେଲା ଯେ ଚଢ଼ି ପାରମୁ କି ନି ଯେ ସେଟା ବି ନି କହିପାରେ ବୁଆ। କେତେ ଇମାନେ ତ ଚଗମୁ ଚଗମୁ ଅଛେ ବେଶୀ ବୋଲି କହୁଛନ୍, ନାଇଁ କି ହେଲେ ତ ଅଞ୍ଜଲିକା ନି ଛାନୁ ନା, ଦୁର୍କୁଟା ମାର ମାରମୁ ନା। ମାରମୁ ନା। ଦେଖ, ଆମର୍ ଇଆଡ଼ର ବ୍ୟାକଗ୍ରାଉଣ୍ଡ ଏନ୍ତା ଅଛେ, ଏତେ କୁତ୍ତା, କୁତ୍ତା ବି ଆମର୍ ସାଇଡ୍ ଆସିଛେ। ତ ଏଇଟା ହେଲା ଆମର ଖେତ୍ ଆଡ଼ର ସିନ୍, ଏନ୍ତା ଅଛେ, ଗଛ୍ ମାନେ ଅଛେ ସବୁଆଡ଼େ। ଏ ନାଇଁ ଦେଖା ନା ଗୋ ତୋର୍ ହାତ୍ କେ। ତ ଏଇଟା ଆମର ଅଞ୍ଜୁ ତାର୍ ଆଙ୍ଗ୍ଠି କେ ଦେଖୁଛେ। ଦେଖ, ଟି ଟି ଟିଅ ମଝି ଲୋକ୍ ବେଟି ନିଅ ବୋଲଛେ ହେଦେ। ହେଦେ ଆମର ଟି ଟି ଟିଅ ଚେରେ। ଦେଖ, ମାନେ ସ୍କାଏ କେତେ ସୁନ୍ଦର ଦିଶୁଛେ, ୱାଓ। ଡୁଙ୍ଗୁର ଆଡ଼େ ନି ଦେଖା ନା, ଡୁଙ୍ଗୁର ଖୁବ୍ ଦେଖିଛନ୍। ଦେଖ, ଇଆଡ଼େ ପୁରା ବ୍ୟାକଗ୍ରାଉଣ୍ଡ ମସ୍ତ ଅଛି। ଚାଲ ରେ, କେହି ପିକ୍ ଉଠା ବୋଲି ଉଠେଇ ଦେବା ଭଗବାନ, ମୁଇଁ ତମର ଫଟୋ ମାନେ ଉଠେଇ ଉଠେଇ ତ ପୁରା ମୋର ଷ୍ଟୋରେଜ ଫୁଲ କରିଦେବ ନା କଣ ଲାଗୁଛି। ମୁଇଁ ଉଠେଇ ଦେମି। ସବୁ ଲାଗି ଗୋଟେ ଗୋଟେ ଫଟୋ। ମୁଇଁ କ୍ୟାମେରାମ୍ୟାନ। ହଁ, ଗୋଟେ ଗୋଟେ ହିଅ କି ଦି ଦିଟା ବି ହିଅ। ମକେ ବାକି 10ଟା, ପାଞ୍ଚ ପାଞ୍ଚଟା, 10ଟା। ମକେ 10ଟା, ହେ ଭିତରରୁ ମକେ 100ଟା। ଧର୍। ତ ଦେଖ, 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 ଏଟା ହେଲା ପାହାଡ଼, ଡୁଙ୍ଗର ଦେଖାଯାଉଛି। ତ ଏଟା ଗୋଟେ କପା ଆଁଟ୍ କେ ଆମେ ଡାଇକିନା ଯାଉଛୁ। ଦେଖ, ଦେଖ, ଆମେ କେନ୍ତା ଖତରା ଜାଗାରେ ଯାଉଛୁ ଲୋ ବୁଆ। ଛି ଗା। ଦେଖ, ଆମର ଅଞ୍ଜୁ ଆଗେ ଆଗେ ବାଟ୍ ଦେଖିଛି ନା, ଲମ୍ବେଇ ନଉଛି ବୁଆ, କେନ୍ତା ଖତରନାକ ଜାଗା ମାନକେ ଗଛ୍ କୁଟ୍ ମାନେ ଅଛେ। ସାପ୍ ସୁପ୍ ନି ବାହାରେ ତ ରେ। ଆମର ସାଙ୍ଗେ ଆମର ଗୋଲୁ ମୋଲୁ ବି ଯାଉଛେ। ସାଙ୍ଗ ଦେଇଛେ ଆମକେ। ଗଲୁ, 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 ତୁଇ ବି ଘଲିଜାମ୍ ଖେବୁ କିରେ ଗଲୁ? ବେଲେ ସେ ଆଡ଼େ ଯେନ୍ ଆଁଟ୍ ଅଛେ, ସେନ କପା ପୁଟ କରିଛନ୍। ତ ସେନ ଆମେ ନେଇ ଯାଉନା ବୋଲିକିନା ଏଟା ଗୁଟେ କେନ୍ତା ଜାଗା ନେ ଆସିଛୁ। ଆମର ଅଞ୍ଜୁ ତ ଲମେଇ ନଉଛେ ବୁଆ। ଦେଖ, ଆଗେ ଆଗେ ଦୁଇଟା ଧାଉଁଛନ୍ ନା। ଏଟା ହେଲା ସେ ଆଁଟ୍, ଦେଖ, ଏଟା ପୁରା ଖୁବ୍ ବଡ଼ଟା। ଏନ ହେଲା କପା ପୁଟ ମାନେ କରିଛନ୍, କପା ମାନେ ରୁପଲେ ନା ବୋଧେ ଯେ ଆମେ ଇନକେ ନେଇ ମାଡ଼ି ଯାଉନା ବୋଲିକିନା ନାଇଁ ଯାଇନ୍ ନା। ହେଥିର୍ ଲାଗି ତ ଆମେ, ଦେଖ, ଏଟା ସେ ଡୋଲିର ଆଗେ ନେ ଅଛେ, ଧାଉଁଛନ୍ ଦେଖ। ଏ ନେଇ ହିଟି ପରସୁ, ଗୋଟେ ଛୋଟଟା କେନାଲ ଗୋଟେ ଅଛେ ଏଟା। ଗୋଲୁ ମୋଲୁ ଆରୁ ଅଞ୍ଜଲି ଡେଗି ଦେଲେ ନା। କେନ୍ତା କରି ନଗୁଛି ଦେଖ। କାଇଁ ଯୁଛୁ ଗା, ଏ? ଚାଲ୍ ନ କାମକେ। ବସେ କି ନା ନା? ଚାଲ, ପେଟକୁନା କରିନିବେ କି? ଦେଖ, ଏମାନେ ଏଟା ନଗୁଛନ୍। ଛି ରେ। ପାପଡ଼ି ଝାଞ୍ଜି ହଉଛି ବୋଲ। ଚାଲ ଗା, ଚାଲ ଜଲଦି। ବୁଝିବି କେଁ? ପାର ହୁଅ ଗା ଜଲଦି। କେତେ ଅଛି ପାନିରେ? ହେଦେ। ଦେଖ ରେ, ଗୋଡ଼ ହାତ ଭଙ୍ଗେ ହେସ। ଆମେ ନାଇଁ ଯାଉନା ହୋ, ତମର୍ ଦେଖ ନୁ ଦୁଇଟା ଧେଇଲେ ନା ଗୋ। ଏଇଟା ମୁଇଁ ଏବେ ପାଣି ଖେଲୁଛି। ଦିଟା ଲୋକ। ଦିଟା ଲୋକ, ମସ୍ତ ଲାଗୁଛେ ପାନିରେ ବବଲି ପାନି। ଦେଖ, ଦେଖ। ଚାଲ ନାନୁ। ହଁ, ଆମେ ଲାଷ୍ଟ ଗଲୁ ନା ନାଇଁ? ଓ, ଆମେ ଲାଷ୍ଟ ଗଲୁ ନା ବୁଆ। ଇ ବା, କି ଚମକେ ବେଟି ଦଉଥିବେ ନା କେତେ ଗୁରି। ଦେଖ। ବେଟି ଦଉଥିବେ ନା ଗୋ। ରାସ୍ତା ଦେଖ, ଆମେ ଇ ରାସ୍ତାରେ ଯାଉଛୁଁ। ସଟକଟ ରାସ୍ତାରେ ଆମେ ଯାଉଛୁଁ। ଦେଖ, ଏମାନେ କେତେ ଦୂର ଧାଇଁ ଦେଲେ ନା। ଦେଖ, ଏଇଟା ଡୁଲି, ଡୁଲିରେ ପାଣି। ଆମେ ସେ ଘଲି ଜାମୁ ଗଛ ପାଖେ ଆସିକିରି ପହଞ୍ଚି ଗଲୁ। ଆରୁ ଆମର ଅଞ୍ଜୁ ନା ଆଗେ ଆଗେ ଆସିକିନା ଗଛ ଗୁଛା ବି ଚଢ଼ି ସାରିଲାନ। ଭଗବାନ, ମୁଇଁ ତ ତାକେ ଏତ୍କି ସେ ପସନ୍ଦ କି ଘଲି ଜାମୁ ଯେ। ଦେଖ ସେ ଗଛ ଇଟା ଏଡେଟା ଗଛ। ଦେଖ, ଇଟା ଆମର ଅଞ୍ଜୁ ଗଛ ଚଢ଼ିଛେ ଆର୍ ତୋଳି ଦଉଛେ। ଧୁନକେ ଦେଖ ପଡ଼ବା କି ନି ଯେ? ଧୁନକେ ଦେଖ ପଡ଼ବା କି ନି ଯେ? ଆହା, ମୁଡ଼େ ଭାସି, ପଲେଇ ଆସ, ପରେ ବେଟବ। ଦେଖ ଏଟା ସେ ଗଛ। ହଁ। ମୁଡ଼େ ବାଜବା। ଦେଖ, ଦେଖ, ଘଲି ଜାମୁ ମାନେ ପୁରା ଝୁପା ଝୁପା ଫଲିଛି। ବାପରେ, ମୁଇଁ ହେଲେ ନି ଚଘି ପାରତି କେଁ ଯେ ଏତ୍କିଟା ଗଛ। ପୁରା ସଡ଼ଙ୍ଗ ହେଇଛେ ବୁଆ। କେନ୍ତା ଚଘଲୁ ରେ ଅଞ୍ଜୁ? ଦେଖ, ଦେଖ, ଘଲି ଜାମୁ ମାନେ ଦେଖ, ମୁଇଁ ଜୁମ୍ କରିକିନା, ଟିକେ ଜୁମ୍ କରିକିନା ଦେଖ। ଦେଖ ପୁରା। ଉତରଲା ବେଲେ ତକେ ଚିନ୍ମୁ ନା, ଡେଗି ଦେବୁ ତ ପୁରା। ଛିନି ଦେବୁ ନା। ଦେଖ, ଇଆଡ଼େ ବି ଅଛି, ଇଆଡ଼େ କଞ୍ଚା ହେଇଛେ, କଞ୍ଚା କଞ୍ଚା। ଇଆଡ଼େ ତ ଖରା ଦିଶୁ, ଜଣା ନି ପଡ଼ବାର୍। ଦେଖ ଅଞ୍ଜୁ। ଇଖାନ୍ଦି ସେଖାନ୍ଦି ମାକଡ଼ ମାକଡ଼ ବାଗି ବୁଲି ବୁଲୁଛେ ବୁଆ। ମାକଡ଼ ନାନୀ, ମାକଡ଼ ନାନୀ। ଦେଖ, ସେ ଘଲି ଜାମୁ। ତଲେ ତ ପାନି ଅଛେ। ଧୋଇକିନା ଖାଉଛେ। ଆହା। ଏ ହାତେ ଗୋଟେ ତରସ କରୁଛି। Help me! Help me! ଜଲ୍ ତୋର ଆନମୁ। ଦେ। ରଶ୍ମି। କର। ଏ ରଶ୍ମି, ମୁଁ କାଟ। ଏ ଦିଦି, ଏତେ ଗୋ। ମତେ ପରେଶାନ କରୁଛି, ମୁଇଁ छोड़ेगा नहीं, खाई दूंगा, ଫୁଲ ଫୁଲ କରି ଖାଇଦେବି, ପେଟ ଫୁଲ। ଏ ରଶ୍ମି, ମଗା ଦେଖ ଗୋ। ଏ ଦେଖ, ଏଇଠି ଖୁବ ଅଛି। ତ ହେଟା। ଘଲି ଜାମ ଖାଇବା ଯୋଗ ନାଇଁ, ଯୋଗ ନାଇଁ, ଯୋଗ ପାଖରେ। ଆଜି ଆମର ଅଞ୍ଜୁ, ଗୋଟେ ଜରି ଆନ ରେ। ମୋ ହାତ ବି ବୁଡ଼ା ପଡୁଛି। ଏନି ବେ। ମୁଇଁ ଗଲେ ଖାଇବି ୟା ଖାଇବି। ତୋଳି ଦେବି। ଏ ଦେଖ, କଞ୍ଚାଟା ନେଇ ତୋଳ, କଞ୍ଚାଟା ଏ। ଥ, ମୁଇଁ ତୋଳି ଦେବି। ଖାଇବି, ଖାଇବି ବୋଲ। ମାନେ କଞ୍ଚାଟା ଥ। ମୁଇଁ ତ ଯିବା ବେଲେ ତ ଚଢୁଛି ଉପରେ। ଚଢୁଛି। ତ ମୁଡ଼େ ନା ବାଜୁଛି, ସେଥିରେ ଜଲ୍ଦି ତ। ଝୁଲ ରେ ହାତୀ ଝୁଲ, ବାପା ରେ ଖାଇ। ଚିଡ଼ିଆ ବଢ଼ିଆ ଲାଗୁଛି। ଯାଉ ବୋଲି ଯାଉ। ଇ ବୁଆ, ଅଞ୍ଜଳି ଦି ଲୋକ ଯେତେ ଘିଚୁଛେ ବୁଆ। ଏ, ତୁମି ଏଇଟା ଚପଲ ଯେ ମୋରଟା। ଚପଲ ଯେ। ଇ ବୁଆ। ଦେଖ, ଦିଦି, ସବୁ ହ୍ୟାଲୋ ରା। ହାଏ ଦିଦି ମାନେ। ଆମକେ ଗୋଟେ ଦିଅ। ୱେଟ୍ କରିଥିଅ, ୱେଟ୍ କରିଥିଅ, just wait for it. ଖାଇବା ଲାଗି। Wait for it. ଘଲି ଜାମ, ଘଲି ଜାମ। ଘଲି ଜାମ ଖାଇବା ଲାଗି। ଘଲି ଜାମ, ଜାମ ଘଲି। ଓ, ବଡ଼ ବୁଢ଼ାଟା। କେଡ଼େଟା ବୁଆ। ମୁଇଁ 5 ବରଷ ହେଲା କି ଗଛ ଚଗିଛେ। 5 ବରଷ ହେଲା କି ଗଛ ଚଗିଛୁ? ଦେଖ, ଗଛ ଚଗି ପାରଲି କି ନାଇଁ। ମୁଇଁ ବି ଚଗବି। ରଶ୍ମି ଦିଦି ତ ହେନା ଅଛତ୍ ନା? ଯାହ, ଆର୍ ଘଲି ଜାମ ଗୋଟେ ପଡ଼ା ହ। ଆଟି। ଗୋଟେ ଖେଲସି କେନ୍ ଲୋକ୍? ଗୋଟେ ଥିଲା, ବଣିଆଟା, ତଲେ ଥିଲା ଖାଁଟିଟା। ଏଗୁଡ଼ା ଭଲସେ ହେଟା କର ରଶ୍ମି। ବଡ଼ ଦିଦି। କେତେ ଗୁଲି ଜାମ୍ ତୋଳିଲା ନା? ଝୁପା, ଝୁପା। ଇ, ମକେ ଦିଅ। ଏଇଟା ଫାଟି ଯିବା। ହଁ। ନେ, ନେ, ଖା, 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 ଖା। ନେ, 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 ନେ। ଖାଇବ କାଏଁ? ଖାଇବ? ଖା, ଖା, ଖା। ଏ, ମୁଡ଼େ ବାଜିବନି। ବାଇଗଣ, ବାଇଗଣ। ଲଗେ କରି। ଭିଡିଓ ଦେଖାବ। ଅଞ୍ଜଳି କୁମାର। ହଁ। କେନ୍ତା ଅଛ? ଭଲ ଅଛ କହିବ, ଭଲ ଅଛ? ମୋକେ ଦେ ହେ ଝୁପା। ଟୁଟୁ, ଟୁଟୁ ତାରା, ଆରେ ଭଞ୍ଜା ତୁରା, ନାଇଁ ଖେଲେ ପଡ଼ବା ଗେଡ଼ା, ଆଲୁ ଚପ୍ ବିରି ବରା। ହଦେ ଭେଲୁଆ ଖେଇ ମନେ। ହଦେ ଗୁଲି ଜାମ୍ ଖେଇ ମନେ। ତୁଇ ବି ଉତର ନା ରେ। ଓ। ନନ୍ଦୁ, ଆରେ ଯିମୁ ନା, ସନ୍ଧ୍ୟା ହେଇଗଲା ରେ। ନାନୀ, କେତେ ଖାଇସ ଗୋ? ଜିଭ୍ ଟିକେ ଦେଖା ଅଞ୍ଜଳି। କିବା। ଟେଙ୍ଗେ, ଟେଙ୍ଗେ, ଟେଙ୍ଗେ। ଏ ଆମେ ଗୁଲି ଜାମ୍ ଖେଇରି ନାନୀ ରେ। ଟିଣି, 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 ଟିଣି। ଗୁଲି ଜାମ୍। ଇ ମା। ଆ ନା, ଓହ୍ଲା ନା, ହେଲା ନା ବୁଆ, ତୋର ଗୁଟେ ଝୋପା ଖେକନ୍, ଆ ନା ମୋର୍ ଧନ। ଦେଖ ଫ୍ରେଣ୍ଡ, ଆମେ ଏତ୍କି ଗୁଲି ଜାମ୍ ତୋଲନୁ, ଆର୍ ଗଛ୍ ଉପରେ ଆମେ ତାଡ଼ି ଦେନୁ ବଲ ତ। ଇଟା ଅଗଲାଟା, ଇଟା ଘରକେ ଆମର୍ ଭାଇ ଗୁଟେ ଅଛେ, ଆରୁ ଭଏନ୍ ଗୁଟେ ଅଛେ, ଆରୁ ଭାଇ ଆର୍ ଭଏନ୍ ଅଛନ୍। ଏଟା ନି ଦେମୁ, ଏତ୍କି ନି ଦେମୁ ବଲ ତ। ଏତ୍କି ତ ଖାଇନ୍ ଦେଖନ୍ ତା। ଦେଖ, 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 ଦେଖ। କିଏ କିଏ ଗୁଲି ଜାମୁନ୍ ଖାଇବ ଯେ କୁହ, ମୁଇଁ ସେମାନକେ ପଠେଇଦେମି ହେଲା। ଧର୍। ମୁଇଁ ଖେବି। ଦିଅ। କେତେ ଖାଏସ ଗୋ? ଖୁବ୍ ଖେବି ଗୋ। ମରିଯିବା ପତେ ଖେବି। ମରିଯିବା ତ। ଗୁଲି ଜାମୁନ୍ ଖେଇ ଖେଇ ମୁର ନି ହେଲ ଧର। ତମେ ଗୋଟେ ଖାଅ। ତମେ ଗୋଟେ ଖାଅ ଗୋ ନାନୀ, ଧର। ଦେଖ, ଆର୍ ଏତ୍କି ବଚିଛେ। ତୋକାର କେଁ କହମୁ ତ ମୋର୍ ବା ବେଲେ କହିସି ତାକୁ। ଖାଇବ କାଁ? ଖାଇବ? ଖାଇବ? ଖାଉଛୁ ନା ତୁଇ? ଖାଇବ? ଦେଖୁ ଟିକେ ଗୋ, ତମ ଚେହେରା ଟିକେ ଦେଖୁ, କେନ୍ତା ହସ୍ଲ ଯେ। ଖାଇବ କେଁ? ଖାଇବ, ଆମ ଖାଇବ। ଆମ ଖାଇବ କେଁ? ଗୁଲି ଜାମ୍ ଖାଇବ। दिल खिलानी आजा। ହେଲା। ଠିକ୍ ହେ, ନାଇଁ ଗଲନି, ନାଇଁ ଗଲ, ନାଇଁ ଗଲ, ନାଇଁ ଗଲ। ଫ୍ରେଣ୍ଡ, ଆମେ ଗୁଲି ଜାମ୍ ଖାଇକିନା ଘରକେ ଯାଉଛୁ ନା। ସନ୍ଧ୍ୟା ହେଇଗଲା, 6 ବାଜିଗଲା ନା, ତ ଘରେ ବି ଖୋଜୁଥିସନ୍। ହେଲେ ମା ମାନେ ଘରେ ନାଇଁ ଥିବାର ଆସ୍ନୁ। ତେବେ ଆମେ ଯାଉଛୁ ନା। ଭିଡ଼ିଓ ଭଲ୍ ଲାଗିଲେ ଭିଡ଼ିଓକେ ଗୁଟେ ଲାଇକ୍ କରବ, ଆରୁ ମୋ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଆରୁ କାଣା ଲାଇକ୍, ସେୟାର। କମେଣ୍ଟ ସବୁଟା କରିଦେବ। ରହୁଛୁ, ବାଏ ବାଏ, ଦେଖା ହେବା ନେକ୍ସଟ ଭିଡିଓରେ।